ତ ହ୍ୟାଲୋ ଏଭ୍ରିୱାନ୍, ଇ ଚାଷର ଆଉ ଗୁଟେ ନୂଆ ଅପଡେଟ୍ରେ ଆପଣମାନକେ ସ୍ୱାଗତ କରୁଛେଁ। ତ ଆପଣମାନେ ବହୁତ ଅପେକ୍ଷାରେ ଥିଲେ, ବହୁତ ପୁରା ବହୁତ ଦିନ ହେଲା ମତେ କମେଣ୍ଟ ବି କରିଥିଲେ କି ଭାଇ, ଏକ୍ସେଲ୍ ସିଟ୍ ଆସ୍ଲା ନା କି ନି ବୋଲିକରି, ଇ ଚାଷର ଯେନ୍ଟା ସର୍ଭେ କରିଥିଲେ, ଡିଜିଟାଲ୍ କ୍ରପ୍ ସର୍ଭେ। ତ ହଁ ଭାଇ, ଏକ୍ସେଲ୍ ସିଟ୍ଟା ପଲେଇ ଆସ୍ଲା ନା। ଆରୁ ଯେନ୍ଟା ମୋର୍ ପାଖେ ବର୍ତ୍ତମାନ କାଜ ଅଛେ, ସେଟା ହେଲା କଳାହାଣ୍ଡି ଡିଷ୍ଟ୍ରିକ୍ଟର ସବୁ ବ୍ଲକ୍, ଯେତେ ବ୍ଲକ୍ ଅଛେ, ସବୁ ବ୍ଲକ୍ର ଏକ୍ସେଲ୍ ସିଟ୍ ମୋର୍ ପାଖେ ଅଛେ, ପେମେଣ୍ଟର ଯେନ୍ଟା କି। ତ ଇଟା ମାନେ ଆପଣମାନେ ଯଦି ଦୁସରା ଡିଷ୍ଟ୍ରିକ୍ଟରୁ ବିଲଙ୍ଗ କରୁଛନ୍, ତ ଆପଣମାନଙ୍କର VAW ସାର୍କେ ମାଗି ପାରନ୍, କାଏଁ ଯେ କି ଫାର୍ଷ୍ଟ ଫେଜ୍ର ଇଟା ଟଙ୍କା ହେ। ଯେତେଟା ଆପ୍ରୁଭ୍ ହେଇଛେ, ସେନର୍ଟା ଏଖା ଇଟା ଆସ୍ଛେ। ସବୁ ତ ଆପ୍ରୁଭ୍ ନାଇଁ ହେବାର୍ ତାହେଲେ ଏବେ ପର୍ଯ୍ୟନ୍ତ। ଆପଣମାନେ ସର୍ଭେ କଣ୍ଡକ୍ଟ କରିଛନ୍ ସବୁ, ହେଲେ ଆପ୍ରୁଭ୍ ନାଇଁ କରାଯିବାର୍, ତ ସେତେ ହିସାବେ ଇଟା ପେମେଣ୍ଟ ମାନେ ଆସ୍ବା। ତ ଆପଣମାନଙ୍କର VAW କେ କଣ୍ଟାକ୍ଟ କରନ୍, ଯଦି ଆପଣମାନେ ଦୁସରା ବ୍ଲକ୍ର ବୋଇଲେ। ଇନର୍ ଏକ୍ସେଲ୍ ସିଟ୍ ତ ମୁଇଁ ଆପଣମାନକେ ପ୍ରୋଭାଇଡ଼ କରିଦେମି ଟେଲିଗ୍ରାମ ଚ୍ୟାନେଲ୍ନେ, ଯେନ୍ଟା କି ଡିସ୍କ୍ରିପ୍ସନ୍ରେ ଲିଙ୍କ୍ ପକେଇଦେମି ସେନର୍ଟା। ଆରୁ ଆପଣମାନେ ଇଟା ଦେଖିପାରୁଥିବେ, ଇଟା ହେଲା ଏକ୍ସେଲ୍ ସିଟ୍, ସର୍ଭେ ଡିଟେଲ୍ ଯେନ୍ଟା ଲେଖିଛେ। ଇଟା ହେଲା, ଇନେ ସବୁ ଅଛେ, ନାମ, GP, village, etcetera. ତ ଆପଣମାନେ ଯଦି ସ୍ଲାଇଡ୍ କଲେ ବୋଇଲେ ଇନେ ଦେଖିପାରବେ କି କାହାକେ କେତେ ପେମେଣ୍ଟ, କାଣା ଇଟା ଏନ୍ତା ଅଛେ ବୋଲିକରି। ଇଟା ଆସ୍ଲା ପରେ ଗଲା ଥର ଖରିଫରେ ଯେନ୍ତା ହେଇଥିଲା, ଆସିକରି 15 ଦିନ ଗଲାକେ ପେମେଣ୍ଟ ପଡ଼ଲା। ତ ଆମେ ଇନେ ବି ଏକ୍ସପେକ୍ଟ କର୍ମା କି 15 ଦିନ ଭିତରେ ଇଟା ବି ଆସିପାରେ। ଇଟା ତ ହେଲା ନା 5 ଦିନ ଖଣ୍ଡେ ଆମ ଇଟା ଆସିଥିଲା। ଆର୍ ଭାଇ ଗୁଟେ କମେଣ୍ଟ କରିଥିଲେ କି ପେମେଣ୍ଟର ଇଟା ଆସ୍ଲା ନା ବୋଲିକରି ଆଗରୁ ହେ କମେଣ୍ଟ କରିଥିଲେ ସେମାନେ। ହେଲେ ଆମର୍ କଳାହାଣ୍ଡିରଟା ନେଇ ଆସିଥି, ଆମର୍ ପାଖେ ତ ନେଇ ପହଞ୍ଚିଥି। ପରଦିନ ସାର୍କେ କଲ୍ କରି ଆମେ କହିନୁ କି ଏକ୍ସେଲ୍ ସିଟ୍ ଆସ୍ଲା ନା କି ବୋଇଲା, ସେମାନେ କହିଲେ ଯେ ଆସ୍ଲା ନା ବୋଲିକରି, ତ ଆମେ ପଠେଇମୁ ଆନୁ। ଆପଣ ବି ଟିକେ କହି ଦେଖନ୍, ଆପଣଙ୍କର VAW ଯେନ୍ ଆପଣମାନକେ ସର୍ଭେ ଦେଇଛନ୍, କଣ୍ଡକ୍ଟ କରେଇଛନ୍, ସେମାନକେ କହି ଦେଖନ୍ କି ଆସ୍ଲା ନା କି ନି ସାର୍, ଏଇ ଏକ୍ସେଲ୍ ସିଟ୍ ଯେନ୍ଟା ଆମର୍ ପେମେଣ୍ଟର ବୋଲେ, ସେମାନେ ଆପଣମାନକେ ଦେଇଦେବେ। ଆରୁ ଆପଣମାନଙ୍କର ଏବେ ହେଲା ଗୁଟେ କାମ୍, ସବୁ ଲୋକ୍ ତ କହୁଛନ୍ କି 31 ତାରିଖ ଭିତରେ ସରିଯିବା, 31 ତାରିଖ ଲାଷ୍ଟ ବୋଲିକରି ଖରିଫର, ରବିର। ତ ଯଦି ମତେ ତ ଲାଗୁଛେ 80% ହେଲା ନା, ଆର୍ ଯଦି ବାକି କେତେ ପରସେଣ୍ଟ ଅଛେ ଖରିଫର, ସରି, ରବିର, ତାହେଲେ ସେଟା ବି କମ୍ପ୍ଲିଟ୍ କରିଦେଇଥନ୍। ସେଟା ଯଦି କମ୍ପ୍ଲିଟ୍ ହେଇଗଲା ବୋଲେ ତ ଠିକ୍ ଅଛେ। ଆର୍ ଯଦି କମ୍ପ୍ଲିଟ୍ ନାଇଁ ହେଲା, 80% ଯେନ୍ ହେଇଛେ, ଆର୍ ବାକି 20%, ସେଟା ଯଦି କମ୍ପ୍ଲିଟ୍ ନାଇଁ ହେଲା ବୋଲେ ଡେଟ୍ ବଢ଼ି ପାରେ। ଯଦି ଡେଟ୍ ବଢ଼ଲା ବୋଲେ ଆପଣମାନଙ୍କର ମେନ୍ କାମ୍ କାଣା ଜାନସନ୍ କେଁ? ଆପଣମାନେ ଯେତେ ବି ଆଖେ ପାଖେ ଅଛେ, 10-20 କିଲୋମିଟର, 30 କିଲୋମିଟର ଭିତରେ ବାଇକ୍ ଗୁଟେ କରନ୍, ପେଟ୍ରୋଲ ଫେଟ୍ରୋଲ ପକାହନ୍, ଆର୍ ପଲେଇ ଯନ୍ ଆରୁ ଗୁଟେ ମାଡ଼େ ମାରିକରି ଆସନ୍। ଆପଣମାନେ ଯଦି 100 ଟଙ୍କା ପେଟ୍ରୋଲ ପଡୁଛେ ବୋଲେ 500, 600, 700, 1000 ଟଙ୍କା ଯଦି ପାଉଛନ୍ ବୋଲେ କାଣା ଆପଣମାନକେ ଫରକ୍ ପଡ଼ବା କି? ତ ଗୁଟେ କାମ୍ କରୁନ୍ ସେଟା ଆପଣମାନେ। ଦେଖ, ନାଇଁ ତ ସରବାର୍ ତାହେଲେ ଜଲ୍ଦି ସରାବାର୍ ଅଛେ ରବି। ତ ଆପଣମାନଙ୍କର ସେ VAW ସାର୍କେ କଲ୍ କରନ୍, ଆର୍ ବାକି ଆଖେ ପାଖେ 30-40 କିଲୋମିଟର ଭିତରେ, 40 ନି, 20-30 କିଲୋମିଟର ଭିତରେ କେନ୍ଟା ଅଛେ କି ପ୍ଲଟ୍ ବୋଲି କହନ୍। ଆର୍ ଯଦି ଅଛେ ବୋଇଲେ ସିଧା ପଲେଇ ଯାଉନ୍, ସିଧା ପଲେଇ ଯାଉନ୍ ଆର୍ ସବୁ ସର୍ଭେ କଣ୍ଡକ୍ଟ କରିଦିଅନ୍। ଜଲ୍ଦି ଜଲ୍ଦି ସେଟାକେ ଯଦି ସର୍ଭେ କରିଦେଲେ ବୋଇଲେ ଆପଣମାନକେ ଟିକେ ଟଙ୍କା ବି ମିଲବା ଅଧିକା, ଆରୁ ଇନକମ୍ ହେବା। ଦେଖ, ଏବେ ଆପଣମାନେ ଯଦି 1000, 2000 ପ୍ଲଟ୍ ଗୁଟେ ଖାଲି କରିଛନ୍, ଆର୍ ଟଙ୍କା 10-20 ହଜାର ଗୁଟେ ପାଇବେ ବୋଇଲେ କାଣା ଲାଭ ଦେବା? ଆପଣମାନଙ୍କର ଯେନ୍ତା କି ଅଧିକ ଇନକମ୍ ହେବାର ଅଛେ, ଟଙ୍କା କାହିଁ ନି ଯାଏ, ଯେହେତୁ ଗଭର୍ନମେଣ୍ଟଟା ଏଇଟା, ଟଙ୍କା କାହିଁ ନି ଯାଏ, ଆପଣମାନକେ ସିଓର ମିଲବା। ହେଲେ ଲେଟ୍ ହଉଛେ, ଆମେ ଜାନିଛେଁ। ଆପଣମାନେ ଗୁଟେ ଷ୍ଟୁଡେଣ୍ଟ ବି ହେଇପାରନ୍, ତ ଟଙ୍କାର ଏଇଟା ଏବେ ଅଭାବ ଅଛେ, ଦରକାର ଅଛେ, ଜଲ୍ଦି ମିଲଲେ ଆପଣମାନକେ ବି ଲାଭ ଦେତା। ତ ସେ ହିସାବେ ଆପଣମାନେ ଏଇଟା ତ ମିଲବା ଏକା, ଏନୁ ଯେନ୍ ସ୍ଲିପ୍ ଆସ୍ଲା। ଆଉ ଯଦି ସର୍ଭେ କରବାର୍ ଇଚ୍ଛା ଅଛେ, ଟିକେ ଅଧିକ କରବାର୍ ଅଛେ ବୋଇଲେ ସିଧା ଆପଣ ପଲେଇ ଯାଉନ୍, ସବୁ ସର୍ଭେ କଣ୍ଡକ୍ଟ କରିଦିଅନ୍। ସର୍ଭେ କରିଦେଲେ ବୋଇଲେ ଆପଣମାନଙ୍କର VAW ସାର୍କେ ଆପ୍ରୁଭ୍ କରବାକେ କହନ୍। ଆରୁ ଆପ୍ରୁଭ୍ କରି ସାରିଲେ ବୋଇଲେ ଯେତେବେଲେ ସେକେଣ୍ଡ ଫେଜ୍ ପଡ଼ବା, ସବୁ ଟଙ୍କା ପାଇଯିବେ। ତ ଏଇଟା ରହିଲା ଅପଡେଟ୍, ଆର୍ କିଛି ନୂଆ ଆଇଲେ ମୁଇଁ ଜଣାମି।